ଆଜ୍ଞାମାନେ ନମସ୍କାର, ସ୍ୱାଗତ କରୁଛୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ପେଟ୍ ପ୍ଲାନେଟ୍ ଓଡ଼ିଶାକେ। ତ ଆଜକା ଆଜ୍ଞାମାନେ ଆମେ ରାଜହଂସ ବରଷକ ହାରାହାରି କେତେ ଥର ବ୍ରିଡ଼ିଂ କରସି, କେତେ ଥର ଅଣ୍ଡା ଦେସି, ଆଉ କେତେ ଥର ତାର ଅଣ୍ଡାରେ ଛୁଆପନ୍ ମାନେ ନେଇପାରେ, ସେ ବିଷୟରେ କଥା ହେମା। ତ ଆମର ଯେନ୍ ବି ଭାଇମାନେ ରାଜହଂସ ରଖିଛନ୍, ତ ଆପଣମାନେ ଜାଣିଥିବେ, ରାଜହଂସଟା ବରଷକ ହାରାହାରି ଥରେ ଅଣ୍ଡା ଦଉଛେ, ଆଉ ମାତ୍ର ଥରେ ନ ଛୁଆ ନେଇପାରୁଛନ୍ ଆପଣମାନେ। ଯେନ୍ଟାକି ଭିଡ଼ିଓରେ ମୁଇଁ ଗୁଟେ ଟ୍ରିକ୍ଟେ ବତାମି, ଯେନ୍ଟାକି ଆଜ୍ଞାମାନେ ରାଜହଂସଟା ବରଷକ ହାରାହାରି ତିନ୍ରୁ ଚାର୍ ଥର ଅଣ୍ଡା ଦେବା ଆଉ ଆପଣମାନେ ଚାର୍ ଥର ଛୁଆ ନେଇକରି ଲାଭ ଉଠେଇ ପାରବେ। ତ ଆପଣମାନେ ଭିଡ଼ିଓର ଲାଷ୍ଟ ତକ୍ ବନି ରହୁନ୍। ଆଉ ଯେନ୍ ବି ଦର୍ଶକ ବନ୍ଧୁମାନେ ଆମର ଚ୍ୟାନେଲ୍କେ ନୂଆ କରି ଆସିଛନ୍ ଆଜ୍ଞାମାନେ, ଚ୍ୟାନେଲ୍ଟା ସବସ୍କ୍ରାଇବ୍ କରିବେ। ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ଆଜ୍ଞାମାନେ, ରାଜହଂସଟା ବରଷକ ହାରାହାରି ଥରେ ଅଣ୍ଡା ଦଉଛେ। ହେଲେ ଏନ୍ତା ଗୋଟେ ଟ୍ରିକ୍ଟେ ଅଛେ, ଯେନ୍ଟାକି ତିନ୍ ଥର ଅଣ୍ଡା ଦେବା, ତିନ୍ରୁ ଚାର୍ ଥର, ଆଉ ଆପଣମାନେ ତିନ୍ରୁ ଚାର୍ ଥର ତାର୍ ଛୁଆକେ ନେଇକରି ଲାଭ ଉଠେଇ ପାରବେ। ଯେନ୍ଟାକି ରାଜହଂସର ବ୍ରିଡ଼ିଂ ସିଜନ୍ଟା ହେଲା ଆଜ୍ଞାମାନେ, ଅକ୍ଟୋବର ମାସରୁ ଆରମ୍ଭ କରି କରି ଫେବୃଆରୀ ମାସ ତକ୍ ତାର୍ ବ୍ରିଡ଼ିଂ ସିଜନ୍ଟା ରହୁଛେ। ଅକ୍ଟୋବର, ନଭେମ୍ବର, ଡିସେମ୍ବର, ଜାନୁଆରୀ, ଫେବୃଆରୀ, ଫେବୃଆରୀ ତକ୍ ମେନଲି ରହୁଛେ। ଯେନ୍ଟାକି ଆଜ୍ଞାମାନେ ଏଇ 3-4 ମାସ ଆପଣମାନେ କେନ୍ତା କରି ବ୍ରିଡ଼ିଂ ବେଶୀ କରବା, ସେ ପ୍ରତି ଆପଣମାନେ ଟିକେ ଧ୍ୟାନ ଦେବାର୍ ପଡ଼ବା। ମାନେ ସିଜନ୍ ଇ ଟାଇମ୍କେ ତାର୍ ଯେନ୍ଟା ବି ଖାଦ୍ୟ ଦଉଛନ୍, ଟିକେ ଭଲ୍ ଖାଦ୍ୟ, ମଲ୍ଟିଭିଟାମିନ୍, କ୍ୟାଲସିୟମ୍, ଏଗ୍ ପ୍ରଡ୍ୟୁସ୍ର ଭିଟାମିନ୍ ମାନେ ଦେବେ ତ ନିଶ୍ଚିତ ଭାବରେ ଜଲ୍ଦି ଅଣ୍ଡା ଦେବା। ଆଉ ମନେକର ଅକ୍ଟୋବରରେ ରାଜହଂସଟା ଅଣ୍ଡା ଦେଇନେଲା, ନଭେମ୍ବରରେ ତାର୍ ଛୁଆ ବାହାରି ଗଲେ। ଯେନ୍ ତାର୍ ଛୁଆ ବାହାରି ଗଲେ, ତାର୍ ଛୁଆ ଆଜ୍ଞାମାନେ ତାର୍ ମା ଠାରୁ ଦିନେରୁ 2 ଦିନ ଛାଡ଼ିକରି ତାହାକେ ପୁରା ଅଲଗା କରିନେବେ, ସେପାରେଟ୍ ଗୁଟେ ଜାଗାରେ ରଖିବେ ଛୁଆମାନକୁ। ତ ଫେର୍ ନଭେମ୍ବର ମାସ ଠାରୁ ଫେର୍ ସେ ଅଣ୍ଡା ଦେବା ଷ୍ଟାର୍ଟ କରବା, ଫେର୍ ବ୍ରିଡ଼ିଂ ଷ୍ଟାର୍ଟ କରବା। ଫେର୍ ନଭେମ୍ବର, ଫେର୍ ଡିସେମ୍ବରରେ ତାର୍ ଛୁଆ ବାହାରି ଗଲେ, ଡିସେମ୍ବରରେ ଫେର୍ ତାର୍ ଛୁଆ ଫେର୍ ଅଣ୍ଡାରୁ ତାର୍ ଛୁଆକେ ଆପଣମାନେ ତାର୍ ମା ଠାରୁ ଅଲଗା କରିନେବେ। ତ ଫେର୍ ଡିସେମ୍ବରରେ ଫେର୍ ଅଣ୍ଡା ଦେବା ଷ୍ଟାର୍ଟ କରବା। ଫେର୍ ଡିସେମ୍ବର ଜାନୁଆରୀକେ ଫେର୍ ଛୁଆ ବାହାରି ଗଲେ, ତ ଏନ୍ତା ତାର୍ ମା ଠାରୁ ଛୁଆକେ ଆପଣମାନେ ଯଦି ଅଲଗା କରି ନଥିବେ, ତ ସେ ବାରମ୍ବାର ଅଣ୍ଡା ଦଉଥିବା, ବ୍ରିଡ଼ିଂ କରୁଥିବା। ହେଲେ ଆଜ୍ଞାମାନେ ଟିକେ ଭଲ୍ ଟିକେ ଡାଇଜେଷ୍ଟ, ଭଲ୍ ଖାଦ୍ୟ ଟିକେ ଦେବାର୍ ପଡ଼ବା, ଭଲ୍ ମଲ୍ଟିଭିଟାମିନ୍, କ୍ୟାଲସିୟମ୍ ଟିକେ ଆପଣଙ୍କୁ ଦଉଛନ୍। ତ ଏନ୍ତା ହିସାବେ ଆପଣମାନେ ନିଶ୍ଚିତ ଭାବରେ ତିନ୍ରୁ ଚାର୍ ଥର ତାର୍ ଅଣ୍ଡା ଦେବା ଆଉ ଛୁଆ ନେଇପାରବେ। ଯେନ୍ଟାକି ରାଜହଂସଟା ବହୁତ କମ୍ ଅଣ୍ଡା ଦେସି, ମାତ୍ର ଆଜ୍ଞାମାନେ 6ଟାରୁ 12ଟା ଭିତରେ ଅଣ୍ଡା ଦେସି। ସେଥିର୍ ଭିତରୁ କେତେ ଫର୍ଟାଇଲ୍ ହେବା, କେତେ ନାଇଁ ହୁଏ। ତ ଆପଣମାନେ ଯଦି ଏନ୍ତା ତରିକା କରବେ, ତ ନିଶ୍ଚିତ ଭାବରେ ବେଶୀ ଛୁଆ ନେଇପାରବେ। ମୋର୍ ପାଖେ ବର୍ତ୍ତମାନ ନଅ ପିସ୍ ଅଛନ୍, ଯେନ୍ଟାକି ତିନିଟା ମେଲ୍ ଆନ୍ ଆଉ ଛଅଟା ଫିମେଲ୍ ଅଛନ୍। ଏମାନଙ୍କର ମଧ୍ୟ ବ୍ରିଡ଼ିଂ ସିଜନ୍ ଷ୍ଟାର୍ଟ ହେଇଗଲାନ, ଯେନ୍ଟାକି ମତେ ଆଶା ଲାଗୁଛେ ନଭେମ୍ବରରୁ ଡିସେମ୍ବର ମାସେ ମାନେ ଅଣ୍ଡା ଦେବା ଷ୍ଟାର୍ଟ କରିନେବେ। ଆଉ ଏ ଟ୍ରିକ୍ଟା ମୁଇଁ ବି ୟୁଜ୍ କରମି, ଦେଖୁନ୍ କେନ୍ତା ରିଜଲ୍ଟ ହେବା, ଆପଣଙ୍କୁ ମୁଇଁ ଭିଡ଼ିଓ ମାଧ୍ୟମରେ ଜଣାମି।